ହେଲୋ, ଜୟ ମା ସମଲେଇ। ହୋମ୍ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମିକ୍ସ ତରକାରୀ। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍ ଆଉ କେନ୍ତା ଲାଗଲା ଯେ କମେଣ୍ଟରେ କହେବେ। ତ ମୁଇଁ ଇନୁ ପହେଲା ମାଖନ୍, ଆଲୁ, ପୁଟଲ୍, ଗାଜର୍, ବାଇଗନ୍ ଆଉ ସିମଲା ମିର୍ଚା ସବୁ ତରକାରୀରେ ଦେଇକରି ଆମେ ଆଜି ମିକ୍ସ ତରକାରୀ ବନାମା। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍। ମୁଇଁ ପହେଲା ଇନୁ ମାଖନ୍‌କେ କାଟି ଦଉଛେଁ। ତରକାରୀରେ ମାଖନ୍ ବି ଲାଗଲେ ବଢ଼ିଆ ଲାଗ୍ସି ମିକ୍ସ ତରକାରୀ। ମିକ୍ସ ତରକାରୀ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟରେ କହେବେ। ତ ଦେଖୁନ୍, ମୁଇଁ ଇନୁ ସବୁ କାଟିଦେଲି। ମୁଇଁ ଇନୁ ରାତିରୁ ଚନାକେ ବୁତରେଇ ଦେଇଥିଲି, ତ ମୁଇଁ ମିକ୍ସ ତରକାରୀରେ ଚନା ବି ଦେମି। ପହେଲା ଆମେ ଚନାକେ ଟିକେ ସିଝେଇ ଦେମା। ତାରପରେ ଆମେ ସବୁକେ ଭଲସେ ଧୁଇଦେମା। ତାରପରେ ଆମେ ତେଲ୍ ଗରମ କର୍ମା ଆଉ ପହେଲା ପୁଟଲ୍‌କେ ଭାଜି ଦେମା। ଟିକେ ତେଲ୍‌ରେ ନାଇଁ ଭଜା ହେଲେ ତରକାରୀ ଟିକେ ଭଲ୍ ନାଇଁ ଲାଗେ। ତାର୍ ସାଙ୍ଗେ ମୁଇଁ ଆଲୁ ଆଉ ଗାଜର୍‌କେ ବି ତେଲ୍‌ରେ ଭାଜି ଦଉଛେଁ। ଟିକେ ଭଲସେ ସିଝିଗଲେ ତରକାରୀ ଭଲ୍ ଲାଗ୍ବା। ଆଉ ସିମଲା ମିର୍ଚା, ବାଇଗନ୍ ତ ମାଖନ୍ ଜଲ୍ଦି ସିଝି ଯାଏସି, ହେଥିର୍ଲାଗି ମୁଇଁ ନାଇଁ ଦେଇ, ମୁଇଁ ପଛେ ଦେମି। ତାରପରେ ମୁଇଁ ଇନୁ ପିଆଜ୍ ବି କାଟି ଦଉଛେଁ। ପିଆଜ୍ କଟା ବି ସରିଗଲା। ତାରପରେ ଇନୁ ବାକି ସବୁ ବାଇଗନ୍, ମାଖନ୍ ବି ସବୁକେ ଆମେ ଦେଇଦେମା। ଆଉ ତାର୍ ସାଙ୍ଗେ ଆମେ ସିଝେଇଥିବା ଚନା ବି ଉପରେ ଦେଇଦେମା। ଚନାକେ ମୁଇଁ ସିଝେଇ ଦେଇଥିଲି। ଇଟା ସିଝବା ଆଉ 5 ମିନିଟ୍ ତକ୍ ଆମେ ତେଲ୍‌ରେ ଯେନ୍ତା ଭାଜି ହେବା ବସେଇ ଦେଇଥିମା। ତାରପରେ ଇନୁ ଅଦା ଲେସୁନ୍‌କେ ଆମେ ଅଲଗା କୁଟିଦେମା। କୁଟି କରି ବି ରାନ୍ଧଲେ ବହୁତ ବଢ଼ିଆ ଲାଗ୍ସି ତରକାରୀ। ଦେଖୁନ୍, ଇଟା ଭଲସେ ଭାଜି ହେଇଗଲାନ। ତାରପରେ ହେଇଟା ଆମେ ଖାଲି କରି କରି ଆମେ ମସଲା ବି ରେଡ଼ି କର୍ମା। ତ ପହେଲା ମୁଇଁ ତେଲ୍ ଗରମ କରିଦେଲି, ତାରପରେ ଜିରା ଆଉ ତେଜ୍ ପତର୍, ଦାଲଚିନି, ଇଲାଚି ଆଉ ଫୁଲ୍ ଗୁଟେ ଦେଇକରି ତେଲ୍‌ରେ ଟିକେ ଭାଜିଦେମା। ତାରପରେ ପିଆଜ୍ ଦେଇଦେମା। ପିଆଜ୍‌କେ ଭଲସେ ଭାଜିଦେମା। ଭଲସେ ଭାଜିଦେମା ପିଆଜ୍‌କେ। ତାରପରେ ଆମେ ଅଦା ଲେସୁନ୍‌କେ ବି ଦେଇଦେମା। ଲାଲ୍ କରି ଭଲସେ ଆମର୍ ଭାଜିଦେମା ପିଆଜ୍ ଆଉ ଅଦା ଲେସୁନ୍‌କେ। ତାରପରେ ମୁଇଁ ଇନୁ ଯୁଡ଼େ ଟମାଟର୍ ବି କାଟିଥିଲି, ଟମାଟର୍‌କେ ବି ଆମେ ଦେଇଦେମା। ଟମାଟର୍ ସିଝବାର୍ ଲାଗି ମୁଇଁ ଇନୁ ନୁନ୍ ଦଉଛେଁ, ତାର୍ ସାଙ୍ଗେ ହଲ୍ଦି, ମିର୍ଚା ପାଉଡର୍ ଆଉ ଜିରା ଧନିଆ ପାଉଡର୍ ଆଉ ଆମର୍ ଗରମ ମସଲା ଦେଇକରି ଭଲସେ ମସଲାକେ ଭାଜିଦେମା। ଆଉ ମସଲା ସିଝବାର୍ ଲାଗି ଆମେ ହାଲକା ପାନି ଟିକେ ଦେଇଦେମା। ଆଉ ମସଲାକେ ପୁରା ଭଲସେ ଭାଜିଦେମା, ମସଲାକେ ସିଝବାର୍ ତକ୍। ଦେଖୁନ୍, ମସଲା ଭଲସେ ହେଇଗଲାନ। ତାରପରେ ଆମେ ସବୁ ତରକାରୀକେ ଦେଇଦେମା। ତାରପରେ ଆମେ ତରକାରୀରେ ନୁନ୍ ଦେଇଦେମା। ମୁଇଁ ଆଗରୁ ଟମାଟରରେ ବି ନୁନ୍ ଦେଇଥିଲି, ମୁଇଁ ହେନ୍ତା ହିସାବେ ନୁନ୍ ଦଉଛେଁ। ଭଲସେ ଭାଜିଦେମା। ଆଉ 5 ମିନିଟ୍ ଲାଗି ଆମେ ଇଟା ମସଲାରେ ଯେନ୍ତା ହେବା ଟିକେ ବସେଇଦେମା। ଦେଖୁନ୍, 5 ମିନିଟ୍ ପରେ ଭଲସେ ମସଲାରେ ହେଇଯାଇଛେ। ଆପଣ ଚାହିଁଲେ ଏନ୍ତା ଶୁଖା ବି ଖାଇପାରବେ ଆଉ ପାନି ବି ଦେଇକରି ଖାଇପାରବେ। ତ ମୁଇଁ ଟିକେ ପାନି ଦେମି। ପାନି ଦେଇକରି ମୁଇଁ ଆଉ 2-3 ମିନିଟ୍ ଲାଗି ତରକାରୀକେ ବସେଇଦେମି। ଦେଖୁନ୍, ରେଡ଼ି ହେଇଗଲାନ ଆମର୍ ତରକାରୀ। ବଢ଼ିଆ ସେ ହେଇଯାଇଛେ। ତାର୍ ଉପରେ ମୁଇଁ ମେଥି ଟିକେ ଦେଇଦେମି ଆଉ ଧନିଆ ପତର୍ ଦେଇଦେମି। ଦେଖୁନ୍, ରେଡ଼ି ହେଇଗଲା ଆମର୍ ମିକ୍ସ ତରକାରୀ। ଭିଡ଼ିଓକେ ଲାଷ୍ଟ ତକ୍ ଦେଖିଥିବାରୁ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ। ଭିଡ଼ିଓ ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାକେ ଭୁଲବେ ନାଇଁ।